ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ଯାହା ବି କରୁଛୁ ତୋର ଲାଗି କରୁଛୁ, ଆରେ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଏ ଦୋଷ ନାଇଁ ଦେବୁ ଆର୍ କାହାକେ, ଦୋଷ ନାଇଁ ଦେବୁ ଆର୍ କାହାକେ, ଦିନେ ଦେଖବେ ଲୋକେ। ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ରେ ଦିନେ ଦେଖବେ ଲୋକେ। ସଖା, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ତୁଇ ଯାହା କରୁଛୁ, ଜାଣା କରୁଛୁ, ପିଲା, ଦୁନିଆରେ ତୁଇ ଦେବତା ପୂଜା କରୁଛୁ, ଦେବତାକେ କିଏ ଦେଖୁଛ କାଁ? ନାଇଁ ଦେଖବାର୍। ହେ ଶିବ ମନ୍ଦିରକେ ଯାଇକରି ଶିବକେ ପୂଜା କରୁଛୁ, ଶିବ କାଣା ଦେଖୁଛେ ଭାଇ? ହେଲା, ଇ ଦୁନିଆରେ କଳି ଯୁଗେ ଜିତା ମହାପୁରୁଷ ଯାହାକେ ଦେଖୁଛୁ, ସେଟା କିଏ ଜାନଛୁ? ସୂର୍ଯ୍ୟ। ହେ ସୂର୍ଯ୍ୟକେ ଆମେ ଦେଖା ପାଉଛୁ, ପ୍ରକୃତ ଆମେ ଦେବତା ବୋଲିକି ମାନୁଛୁ। ସୂର୍ଯ୍ୟ, ଚନ୍ଦ୍ର ଆର୍ ତାରାକେ ଦେଖୁଛୁ। ଦେଖୁଛୁ। ହେଟା ହଉଛେ ଅରିଜିନାଲ ମହାପୁରୁଷ। ହେଲା, ତୁଇ ଦେବତାକେ ଏଡ଼କି ବୁକା ଧରିକି ଯିବୁ, ମା ବୋଲବୁ ଆର୍ ଦେବୁ, ଖାଇତେ ଲାଗବୁ, ବାବୁରେ। ତେଣୁ କରି ଛବିଳ ବର୍ଣ୍ଣବୋଧରେ ଏକ ପଦ ଲେଖିଛନ୍। ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ଜଗତର କର୍ତ୍ତା ପରମ ଈଶ୍ୱର ଦେଖୁଛନ୍ତି ତତକ୍ଷଣେ। ଯାହା କରୁଛୁ, ଯାହା କରବାର୍ ଲାଗି ଯାଉଛୁ, ସବୁ ଏ ଭଗବାନ ଦେଖୁଛନ୍। ସୂର୍ଯ୍ୟ ଉଦୁଛେ ବୁଡୁଛେ, ସେ ଦେଖୁଛେ। ହେଲା, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ତୁଇ କେନ୍ତା କର୍ମ କରୁଛୁ, ତୋର ପଛେ ଲୋକ ସୁର ପାଇବେ, ଆଘ ନି ଶୁନିବ ବାବୁରେ। ତେଣୁ କାଣା ହେଇଛେ? ଏନ୍ତା ଲୁକି କରି ଜଣେ କାମଟେ କରିଥିଲେ ଭଗବାନ। ଭଗବାନ ଲୁକି କରି କାମଟେ କରିଥିଲେ, ଇଏ ଭଗବାନକେ ବି ଜଣେ ମାରି ଦେଇଥିଲା। କିଏ ବଲ? ଆରେ ଲୁକି ଲୁକି କରି ମାରିଥିଲେ ରାମ, ଆରେ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଭଗବାନ ମାନେ ବି ଲୁକି ଲୁକି କାମ। ଆରେ ସେଥି ଲାଗି ବୋଲି ହେ ସୁମନ୍ତ ଶବର, ଆରେ ମାଇଲା କଳା କାହ୍ନୁକେ ରେ ବାବୁ, ମାଇଲା କଳା କାହ୍ନୁକେ। ଯେ ନା ହୋ। ହଁ। ଇ ଭଗବାନ ବି ଲୁକି ଲୁକି କାମ କରୁଛେ। ତ ସଖା, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ଯେତେବେଲେ କିଷ୍କିନ୍ଧା ରାଜ୍ୟର ରାଜା ହଉଛି ବାଲି ରାଜା, ସୁଗ୍ରୀବ ସାଙ୍ଗେ ରାମଚନ୍ଦ୍ର ମୈତ୍ର ଭାବ କଲେ, ଆର୍ ଗୋଟେ ଲିମ୍ବ ଗଛ ବାହାର ତଲେ ଲୁକି କରି ରାମ ବାଲିକେ ମାରିଥିଲେ। ଆଚ୍ଛା। ହେଲେ ବାଲି ଆଉ ତ ରାମଚନ୍ଦ୍ର କିଛି ଶତ୍ରୁତା ତାକର ନି ଥାଇ। ସେଥିର୍ ଲାଗି ବୋଲି ରାମଚନ୍ଦ୍ର ଲୁକି କରି ମାରିଥିଲେ। ଆଚ୍ଛା। ବାବୁରେ, ତେଣୁ କରି ବାଲିର ପୁଅ ଅଙ୍ଗଦ ମନେ ଚିନ୍ତା କରିଥିଲା, ପ୍ରଭୁ, ମୋର୍ ବୁଆକେ ମାରିଦେଲ ଯେ କିଛି କଥା ନୁହେଁ ସେ। ଆର୍ ଯଦି ମୋର୍ ଭଲିଆ ଲୋକଟେ ହେଇଥିତା ବୋଲେ ତମକୁ ମୁଇଁ ମାରି ଦେଇଥିତି। କେନ୍ତା ବୋଲେ ନିଜର ବୁଆକେ ଯଦି ଚଟକନେ ପିଟି ଦେଲେ ନିଜର ପୁଅ ସହି ପାରସି କେଁ? ତ ରାମଚନ୍ଦ୍ର ମାରି ଦେଇଛନ୍ ବାଲିକେ। ଆଚ୍ଛା। ଅଙ୍ଗଦ ସହି ପାରୁଛେ କେଁ? ମନ ଭିତରେ ଗୁହୁଲି ଯାଉଛେ, ହେଲେ ଭଗବାନଟା କାଁ କରି ପାରବା କେଁ? ତେଣୁ କରି ଅଙ୍ଗଦର ମନର କଥା ଜାନି ବୋଲେ ରାମଚନ୍ଦ୍ର, ରେ ଅଙ୍ଗଦ, ଯା ତୋତେ ଆଶୀର୍ବାଦ ବରଦାନ ଦଉଛେ, ଦ୍ୱାପର ଯୁଗରେ ସୁମନ୍ତ ଶବର ଘରନେ ତୁଇ ଜନ୍ମ ହେବୁ, ତୋର ନାଁ ହେବା ଜାରା ଶବର। ଆର୍ ମୁଇଁ ଯେତେବେଲେ ମୋର ଯଦୁବଂଶକେ ନିପାତ କରିମି, କୃଷ୍ଣ ରୂପରେ ଜନ୍ମ ହେଇଥିମି। ମୋର ଯଦୁବଂଶକେ ନିପାତ କରିକରି ଯାଇକରି ଶିଆଳି ଲଟାରେ ଦୁଲି ଦୁଲୁଥିଲା ବେଲକେ ତୋର ଶରବିଦ୍ଧରେ ମୁଇଁ ମରମି ବୋଲିଥିଲି। ଆଚ୍ଛା, ଆଚ୍ଛା। ବାବୁରେ, ତେଣୁକରି ଲୁକିକରି କାମ ନି କରବୁ। ନାଇଁ କରବୁ। ଜାନଛୁ ତ? ଲୁକିକରି କେତେ ନି କାମ କରବୁ। ବାସ୍, ବାସ୍। ବାବୁରେ, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ସେଥି ଲାଗି ବୋଲି ସୁମନ୍ତ ଶବର, ଆର୍ ମାଇଲା କଳା କାହ୍ନୁକେ ରେ ବାବୁ, ମାଇଲା କଳା କାହ୍ନୁକେ। ଦେଇଥିଲେ ପାଇ ବୁଣିଥିଲେ ଦାଇ, ଦେଇଥିଲେ ପାଇ ବୁଣିଥିଲେ ଦାଇ, ବୁଣିଥିଲେ ଦାଇ, ବୁଣିଥିଲେ ଦାଇ। ଏ ହେତୁ କର ସେ ଦ୍ରୌପଦୀକେ, ହେତୁ କର ସେ ଦ୍ରୌପଦୀକେ, ଦିନେ ଦେଖବେ ଲୋକେ। ଏ ଯାହା କରୁଛୁ ଲେଖା ହେଉଛେ, ଏ ଯାହା କରୁଛୁ ଲେଖା ହେଉଛେ, ଦିନେ, ଦିନେ ଦେଖବେ ଲୋକେ। ବାବୁରେ, ଆର୍ ଦିନଟେ କାଣା ହେଇଥିଲା? କାଣା ହେଇଛେ? ମୋର୍ ଯୌବନଟା ଅଛେ ବୋଲି ଗର୍ବ ନି କରବୁ। ଧନ, ଜୀବନ ଆର୍ ଯୌବନ ତିନଟା ଜିନିଷ ଗ୍ୟାରେଣ୍ଟି ନାଇଁ ନ। ଆଚ୍ଛା, ଆଚ୍ଛା। ଧନ ବି ନି ରହେ ସବୁଦିନ, ଇ ଯୌବନ ବି ନି ରହେ ସବୁଦିନ, ଆର୍ ଜୀବନଟା ବି ନି ରହେ ସବୁଦିନ। କେନ୍ତା? ବାବୁରେ, ତେଣୁ କରି କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ ଯୌବନର ଗରବ ଗାନ୍ଧାରୀ ମାଲା, ଆର୍ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ଆରେ ସେଠୁ ଲାଗି ବୋଲି ତାର 100 ପିଲା, ଆର୍ ମଲେ ସେ ମହାଭାରତେ ରେ ବାବୁ, ମଲେ ହେ ମହାଭାରତେ। ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ସେଟା ତ ଲୁକି କରି ମାରିଥିଲେ, ଇଏ ଚଲିଗଲା। ହେଲେ ଯୌବନର ଗରବେ କାଁ କଲା ଗାନ୍ଧାରୀ? କାଁ କଲା? କଇଁଛ ମାନେ କେଛ। ଆଚ୍ଛା, ଆଚ୍ଛା। କେଛ 100ଟା ଅଣ୍ଡା ଦେଇଥିଲା ପିଲା। କେନ୍ତା କଲା ଗାନ୍ଧାରୀ? କେନ୍ତା କଲା? ସେ 100ଟା ଅଣ୍ଡାକେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଆନିକରି ଉତ୍କି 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 ମାରି ଦେଇଥିଲା। କେନ୍ଥୁର ଉତ୍ପାତ? ତାର ଯୌବନର ଉତ୍ପାତରେ। ଆଚ୍ଛା। ତେଣୁ କରି ଗାନ୍ଧାରୀକେ ସେ କେଛ ଅଭିଶାପ ଦେଇଥିଲେ ରେ ଗାନ୍ଧାରୀ। କାଁ ବୋଲି? ତୁଇ ଯେନ୍ 100ଟା ଅଣ୍ଡାକେ ମାରି ମାରିକରି ଫଟେଇ ଦେଲୁ। ଆଚ୍ଛା। ତତେ ଯେ ଆମେ ଅଭିଶାପ ଦଉଛେ, ତୋର କୁଳରେ ବି 100ଟା ପୁତ୍ର ଜନ୍ମ ହେବେ। ଆର୍ ଏନ୍ତା ତୁଇ ବଞ୍ଚିଥିବାର ତୋର ପୁତ୍ରମାନଙ୍କର ମୃତ୍ୟୁ ଭେଦ ଖାଲି ଶୁନବୁ ବୋଲିଥିଲେ। ସେଥିଲାଗି ମହାଭାରତ ଯୁଦ୍ଧରେ ଦୁର୍ଯ୍ୟୋଧନ ମାନେ 100 ଭାଇ ଗଲା ମୋର୍ ସେ ଦୁଇଟା ଆନି ଆସ। ଗଲା ସୁରେ ଗଲେ। ବାବୁରେ, ହେତିର୍ ଗୁଣ ସଖା। ଆଚ୍ଛା। କାଣା ହେଇଛେ? କାଣା ହେଇଛେ? କେବେ ଗର୍ବ ନି କରବୁ। ବାସ୍, ବାସ୍। ସଖା, ଦେଇଥିଲେ ପାଇ, ଆର୍ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ଦେଇଥିଲେ ପାଇ, ବୁନିଥିଲେ ଦାଇ। ଆଚ୍ଛା। ବାବୁରେ, ହଁ। କିଏ ଦେଇଥିଲା ଆର୍ କିଏ ପାଇଥିଲା? କିଏ ଦେଇଥିଲା ଆର୍ କିଏ ପାଇଥିଲା, ହେଟା ମତେ ଟିକେ କହ। ସଖା, କାଣା ହେଇଛେ? ହଁ। କୃଷ୍ଣଙ୍କର ଆଠଟା ସ୍ତ୍ରୀ ଥିଲେ। ଆଠଟା ସ୍ତ୍ରୀ ବୋଇଲେ ମାନେ ଅଷ୍ଟପାଟ ବଂଶୀ। ଅଷ୍ଟପାଟ ବଂଶୀ। ବାବୁରେ, ସେନୁ କରି ସେ ଅଷ୍ଟପାଟ ବଂଶୀ ଯେତେବେଲେ ଥିଲେ, କୃଷ୍ଣ ଦିନେ ତାଙ୍କର ଚିହ୍ନା ଗୁଡ଼ିକେ କାଟିଦେଲେ, ଆର୍ ମୋର୍ କେ ସ୍ତ୍ରୀ ମତେ କେତେ ଭଲ ପାଉଛେ ବୋଲିକରି କୃଷ୍ଣ ତୁମ ପରି ଦେଇଥାନ୍। ଅଷ୍ଟପାଟ ବଂଶୀ ବୋଇଲେ ମାନେ ସୁରପାନ। ଆରେ କୃଷ୍ଣଙ୍କର ଆଠଟା ସ୍ତ୍ରୀ ଥିଲେ। ବାବୁରେ, ତେଣୁ କରି ସେଇ କୃଷ୍ଣଙ୍କର ଆଠଟା ସ୍ତ୍ରୀ କେହେର କୃଷ୍ଣଙ୍କର ପାଖେ ଯେତେବେଲେ ନାଇଁ ଗଲେ, ଆଚ୍ଛା। ଦ୍ରୌପଦୀ ଯେତେବେଲେ ଦେଖଲା, ଦ୍ରୌପଦୀ ଟିକେ ବସ୍ତ୍ରରେ ବାନ୍ଧି ଦେଇଥିଲା ବୋଲିକରି ଦୁଶାସନ ଉଲଗ୍ନ କଲା ବେଳକେ 100 ଗୋଟି ବସ୍ତ୍ର ପ୍ରଦାନ କରିଥିଲେ କୃଷ୍ଣ। କେତେ ହେଇଥିବ ରେ? ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁ କର ସେ ଦ୍ରୌପଦୀକେ, ହେତୁ କର ବିପିନର ଲେଖାକେ ଦିନେ ଦେଖବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ, ଦିନେ ଦିନେ ଦେଖବେ ଲୁକେ। ହରି ହେ ଶୁକ ମୁନିଙ୍କୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ଆହେ ଶୁକ କହୁଛନ୍ତି ଶୁଣ ରାଜନ। ଆରେ ଏକ ଦିବସରେ ନନ୍ଦ ନନ୍ଦନ ଯେ ନିଜ ପୁର ପଳଙ୍କରେ। ନନ୍ଦର ନନ୍ଦନ ନନ୍ଦର ମଦିରେ ନାରାୟଣ ନାରାୟଣ ହେ। ବସି ଭାବନ୍ତି ମନ ମନ ଦୀନବନ୍ଧୁ ହେ। ବାବୁରେ, ଆଜି ଯମୁନା କୂଳେ କଦମ୍ବ ମୂଳରେ ମନ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ ସଖା। କେନ୍ତା ଲାଗୁଛେ? ମତେ ବିଲକୁଲ ଭଲ୍ ନି ଲାଗବାର୍। କେନ୍ତା ଲାଗୁଛେ କହ? କେନ୍ତା ଲାଗୁଛେ ଜାନଛ? ଆର୍ ଗୋପର ବାଲି ରାଇ କିଶୋରୀ, ମୋର୍ ତ ସପନ ଆସୁଛେ ରେ। ଆଚ୍ଛା। ଏସେ ତ ହେଲେ ନବର ଦିବାନୀ, ଏତର ପଛେ ପଡ଼ି ମୁଇଁ ଗନି ହେ। ଏ ମୋର୍ ତ ସପନେ, ଏ ମୋର୍ ତ ସପନେ ଆସୁଛେ ଖାଲି, ଓଏ ଗୋ ଗୋପର ବାଲି। ଏ ମୋର୍ ତ ସପନେ ଆସୁଛେ ଖାଲି, ଓଏ ଗୋ ଗୋପର ବାଲି। ଆର୍ କୁମରପାଲି ମୋ ରାଧିକା ଗୋରୀ, କୁମରପାଲି ମୋ ରାଧିକା ଗୋରୀ, ମୋର ତ ସପନ ଆସୁଛେ ରେ। ଆର୍ କୁମରପାଲି ମୋ ରାଧିକା ଗୋରୀ, କୁମରପାଲି ମୋ ରାଧିକା ଗୋରୀ, ମୋର ତ ସପନ ଆସୁଛେ ରେ। ଏ ସେ ତ ହେଲା ନୂଆ ଦିବାନୀ, ଏ ତୋର ପଛେ ପଡ଼ି ମୁଇଁ ଗନି। ସେ ତ ହେଲା ନୂଆ ଦିବାନୀ, ଏ ତୋର ପଛେ ପଡ଼ି ମୁଇଁ ଗନି ହେ। ଏ ମୋର ତ ସପନେ, ମୋର ତ ସପନେ ଆସୁଛେ ଖାଲି, ଓଏ ଗୋ କୁମରବାଲି। ମୋର ତ ସପନେ ଆସୁଛେ ଖାଲି, ଓଏ ଗୋ ରାଧା ଗୋରୀ, ଓଏ ଗୋ ରାଧା ଗୋରୀ। ପିଲା, ହାର୍ ରଖିଥିତୁ କାଁ ବୁଆ? ଜାନି, ଆରେ ଯାଇଥିଲା ପାନି, ଏ ତୋର ମୁଲକି ହସାକେ ଦେଖି ନାଇଁ ପାରେ ରହି। ଆରେ ଚନ୍ଦର ବଦନି, ଆରେ ଦେଲା କାମ ହରି, ରାତି ଭରମି ଭରମି ମୁଇଁ ତାକେ ସପନି ଦେନି। ଏ ସେ ତ ହେଲା ନୂଆ ଦିବାନୀ, ଏ ତୋର ପଛେ ପଡ଼ି ମୁଇଁ ଗନି। ସେ ତ ହେଲା ନୂଆ ଦିବାନୀ, ଏ ତୋର ପଛେ ପଡ଼ି ମୁଇଁ ଗନି ହେ। ମୋର ତ ସପନେ, ମୋର ତ ସପନେ ଆସୁଛେ ଖାଲି, ଓଏ ଗୋ କୁମରବାଲି। ମୋର ତ ସପନେ ଆସୁଛେ ଖାଲି, ଓଏ ଗୋ ରାଧା ଗୋରୀ, ଓଏ ଗୋ ରାଧା ଗୋରୀ। ସଖା, ତାହେଲେ ତମେ ଉଠତ ବେଲା ଟିକେ ବନେ ହେତା, ହେଟା ଭୁଲିଆକେ ଛାଡ଼ି ଦିଅ। ଉଠ, ଉଠ। ସଖା, ସେତ୍କି ବେଲେ ମୋର୍ ମନଟା ଠିକ୍ ନାଇଁ।